ସର୍ବଦା ସେ ସାପ୍ ହେନ୍ତି ଠେଙ୍ଗ ତୁଲି କରି ହେ ଛାଡୁଛେ। ପଛଆଡ଼େ ଦେଖୁଥିବେ, ଝରନା ପାହାଡ଼ ପୁରା ବହୁତ ଅଛନ୍। Bye, bye, bye. Hello, hi dear friend, welcome to my YouTube channel. Dear friend, ବର୍ତ୍ତମାନ ମୁଇଁ ସାପଗଣ୍ଡା ଆସିଯାଇଛେଁ, ଆଉ ଆପଣମାନେ ଯେନ୍ ଡିମାଣ୍ଡ ଥିଲା, ଭାଇ ଗୋଟେ କମେଣ୍ଟ କରିଥିଲେ, ଦେଖନ୍ ତଲେ କମେଣ୍ଟ ଅଛେ, ତ କହିଥିଲେ କି ଯିବେ ବୋଲିକିନା, ତ ମୁଇଁ ସାପଗଣ୍ଡା ଆସିଛି, ଆପଣଙ୍କୁ ଟିକେ ସାପଗଣ୍ଡା ଝଲକ ଦେଖାମା। ବହୁତ ଖରା ହେଇଛେ, ବହୁତ ଟାଇମ୍ ହେଇଯାଇଛେ ଆମକେ। ପଛଆଡ଼େ ଦେଖୁଥିବେ, ଝରନା ପାହାଡ଼ ପୁରା ବହୁତ ଅଛନ୍, ଗାଧା ଗୁଧି କରୁଛନ୍ ହେଦେ, ଆମର ହିରୋ ଅଛନ୍। ତ ଯିମା ଆଗକେ। ଦିଅ, ଦିଅ, ହାତ ଦିଅ। ଦେଖ। ଆସିଥିଲି, ଏତିକି ଧ୍ୟାନ ନି ନା। ମସ୍ତ ହେ। ଦେଖ, ହାତ ସିଧା କରିବ ଏଖନ। ଏ ବୁଆ, ଏ ବୁଆ, ଭିଜି ଯିବ ଦେଖ। କେନ୍ତା ଅଛି କଣା? ଏ ବୁଆ। Bye, bye, bye. ଏ ଭାଇ, ଭାଇ, ଦେଖ, ଦେଖ। ପୁରା ଭିଜି ଗଲା ନା ଯେ। ହେନ, ହେନ। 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 ହଁ, ହେନ ଯ। ହେଁ? ଇବାଟେ ରାସ୍ତା ଅଛି, ଇବାଟେ। ହଦା, ପଡ଼ି ଯେସ। ଯ ନା, ପୂଜା କଲେ ବି ତ ଯିବାଟା ନା। ପୁରା ଏଇ ରାସ୍ତା ଅଛି ଗୋ। ନାଇଁ ସରଲା। कुछ नहीं होगा। ସୁମିତ। ହଏ। ଡିୟର ଫ୍ରେଣ୍ଡ, ଆପଣ ଦେଖୁଥିବେ ଏଟାକେ ସୀତାକୁଣ୍ଡ କହେସନ୍। ଖରା ମାସ କି ଯେନ୍ କୌଣସି ମାସ ଯେତେ ବି ହଉ, ଏ ପାନି ଶୁଖା ଶୁଖି ନାଇଁ ହୁଏ, ପୁରା ପାନି ଥିସି, ଟିକେ ନା ଟିକେ ଥିସି, ଯେନ୍ କି ପକ୍ଷୀ ମାନେ କେନ୍ ଜୀବଜନ୍ତୁ ବି ପାନି ଆସିକିନା ପିଇ ପାରବେ, ପାନି କିଛି ଅସୁବିଧା ନାଇଁ ହୁଏ। ହେଥିଲାଗି ସୀତାକୁଣ୍ଡ କହେସନ୍। ସୀତାକୁଣ୍ଡ କାଁ କାଜେ ହେଲା, ଟିକେ ପଚାରି ଦେସୁଁ ପୂଜାରୀ ବାବାକେ। ଏଟା ସୀତାକୁଣ୍ଡ, ଏଟା ଯେନ୍ ପାସ୍ ନାଇଁ ଯାଉଛନ୍ ସୀତାକୁଣ୍ଡ। କେନ୍ଟା ସୀତାକୁଣ୍ଡ? ବୋଇଲେ ସୀତା ଯେତେବେଲେ ମା ବନ ମାସିଆ ନେସଁ, ମାସିଆ ହେଲେ ଛାଡ଼ି ମାରସ, ଗାଧି ଦେସ, ସେଟା ତ ସୀତାକୁଣ୍ଡ। ଆଟକାଲ 12 ମାସ ଯେତେ ଚିରେ ଚିରମୁ ବି ସେ ଲୋକ ପାନି ପିଇବା। ଯଦି କଳାହାଣ୍ଡି ଶୁଖିଯିବା ବେଲେ ସେ ଲୋକ ନାଇଁ ଶୁଖେ। 12 ସାରା ଶୁଖି ଗଲେ ବି ସେ ଲୋକ ନାଇଁ ଶୁଖେ। ପାନି ଟିକେ ଟିକେ ଥିବା। ହଁ। ପାନି ଟିକେ ଟିକେ ଥିବା। ଯେତେ ଚିରେ ଚିରମୁ ନେବାର ସେ ଲୋକ ପାନି ପିଇ କରି ଯିବା। ତାର ପେଟ୍କେ ଶାନ୍ତି ନାଇଁ କରେ। ମନ୍ଦିରଟା କହେବାକେ ଗଲେ ଇଟା ହେଲା ସାପଗଣ୍ଡା। ସାପଗଣ୍ଡା ତା ମାନେ କି ସାପର ଯେନ୍ କି ମଧ୍ୟଭାଗ ଇ ଲଗେ ଅଛି, ଆଉ ଯେନ୍ କି ସାପ ମୁଣ୍ଡି, ସାପ ମୁଣ୍ଡି ହେଲା ପଦର ପାଖେ ସାପ ମୁଣ୍ଡି ଅଛି। ଆର୍ ଇଟା ହେଲା ତାର ଗଣ୍ଡା ନାଇଁ କେଁ? ହେଲା କି ସାପ ଗଣ୍ଡା ବୋଲସନ୍। ଅଛି ଲଗେ ସାପ? କିଆ ପଦର ତି ମନ୍ଦିର ନ ଅଛି ସାପ? ସଦା ସର୍ବଦା ସେ ସାପ ହେନ୍ତି ଠେଙ୍ଗ ତୁଲି କରି ହେ ଛାଡୁଛେ। ଶିବ ମନ୍ଦିର ହେଲେ ସେ ଅଛି। ଏଟାକେ ଝାଡ଼େଶ୍ୱର ବାବା ବୋଲସନ୍। ଲିଙ୍ଗ ଅଛେ କେଁ? ଗଙ୍ଗା ମାତା, ଗଙ୍ଗା ମାତା। ଇଟା ହଉଛେ ଗଙ୍ଗା ମାତା। ଗଙ୍ଗା ମାତା। ଏଟା ବି ପାନି ଥିସି। ଇଟା ଇ ନଦୀ କେନ୍ ନଦୀ କହେସନ୍? ଯେ ନଦୀ ପାନି ଆସୁଛେ, କେନ୍ ନଦୀ ବୋଲସନ୍ ଇଟାକେ? ସେଇଟା ଗଙ୍ଗା ନଦୀ, ବଙ୍ଗୋପସାଗର ନଦୀ। ଡିୟର ଫ୍ରେଣ୍ଡସ୍, ମୁଇଁ ଆପଣମାନଙ୍କୁ କହି ଦଉଛେଁ, ଇ ଯେନ୍ ନଦୀ ଅଛେ, ହେନ୍ତା କି କେନ୍ ଖାଲ୍ କି ନାଲରୁ ପାନି ନାଇଁ ଆସବାର୍। ଇଟା ଏବୁ ନାଇଁ ସେ, ଯେନ୍ କି ଶହ ଶହ ଶତାବ୍ଦୀ, ଯେନ୍ କି ଗଙ୍ଗବଂଶର କଥା, ସେ ଗଙ୍ଗବଂଶରୁ ସେ ପାନି ବହି ଯାଉଛେ, ଗଙ୍ଗବଂଶ ନଦୀ। କେନ୍ ନଦୀ ଇଟା? ବସନ୍ତଶିଳା ନଦୀ ଇଟା। ପୁରା ତୀର୍ଥ, ପୁରା ଇ ଜାଗାକେ ଟିକେ ଡେଭଲପ କରବା କଥା, ଗଭର୍ଣ୍ଣମେଣ୍ଟ ବି ଟିକେ ଧ୍ୟାନ ଦେବା କଥା। କାଏଁ କାଜେ କି ହେନ୍ତା ଯେନ୍ କି ଏତେ ବର୍ଷ ପୁରୁଣା ମନ୍ଦିର ଅଛେ, ଯେନ୍ କି ଗଙ୍ଗବଂଶ ବୋଲି କହିଲେ ନାଇଁ ସରେ, ଯେନ୍ତା କି ଆମର କଳାହାଣ୍ଡିରେ ଇତି ବେଲଖଣ୍ଡି ତି ଅଛେ, ଇ ଲଗେ ବି ହେନ୍ତା ଗୋଟେ ତୀର୍ଥ ସ୍ଥାନ ହେଟା ବି ଅଛେ, ହେଟାକେ ବହୁତ ଲୋକ ଜାନସନ୍, ହେ ଲଗେ ବି ଟିକେ ଡେଭଲପ ହେବାର କଥା, ଇ ଲଗେ ବି ହେବାର କଥା, ଇ ଲଗେ କିଛି ବି ନାଇଁ ହେବାର ତା, ଯେନ୍ କି ଆମର ହୋମ ମିନିଷ୍ଟର ଯେନ୍ ଥିଲେ ଦିବ୍ୟଶଙ୍କର ମିଶ୍ର, ସେମାନେ ଟିକେ କିଛି ଟିକେ ଡେଭଲପ କରିଛନ୍, ଆର୍ ବି ଟିକେ ଡେଭଲପ ହେବାର କଥା, ଯେନ୍ କି ବାହାର ଲୋକ ବି ଆସିକରି ଲଗେ ଟିକେ ଦେଖି କରି ଗଲେ ବହୁତ ଭଲ ହେଇଥିତା।